ଶନିବାର ସଚେତନ ଦିବସ। ଏଇଟା ପଲସଦା ପଞ୍ଚାୟତ ବୁଢ଼ାପଡ଼ା ଗାଁ। ସଚେତନ ହିସାବରେ ଲୋକମାନଙ୍କୁ, ଜନସାଧାରଣମାନଙ୍କୁ ସଚେତନ କରବା ଲାଗି ସେ ନିଜେ ଖଟୁଛନ୍। ପଲିଥିନ୍ ମାନଙ୍କୁ ଗୋଟେଇବା। ପରିବେଶ ସୁନ୍ଦର, ଜୀବନ ସୁନ୍ଦର। ହଁ ଆଜ୍ଞା, ପରିବେଶର ସାଫ ଯତ୍ନ ଲାଗି, ପରିବେଶର ଆହୁରି ସୁନ୍ଦରତା ରକ୍ଷା କରବା ଲାଗି ଆମକୁ ସମସ୍ତଙ୍କୁ ସଚେତନ ଜ୍ଞାନ ଆବଶ୍ୟକ ଅଛି। ସଚେତନ ଜରୁରୀ ଏ। ସଚେତନତା ହେଉଛି ଆମର ଜୀବନର ସଫଳତା। ଇ ପରିବେଶ ସୁନ୍ଦର କରବା ଲାଗି, ଏକକ ବ୍ୟବହାର ପ୍ଲାଷ୍ଟିକ୍ ମୁକ୍ତ ଅଞ୍ଚଳ ବନାବା ଲାଗି ଦେଖନ୍, ଆମର୍ ଜିଲ୍ଲା ପ୍ରଶାସନ ତରଫରୁ, ଆମର୍ ବ୍ଲକ୍ ପ୍ରଶାସନ ତରଫରୁ, ଆମର୍ ପଞ୍ଚାୟତ ପ୍ରଶାସନ ତରଫରୁ ଘନ ଘନ ଦୃଷ୍ଟି ରହିଛେ। ଆବର୍ଜନାକେ ଏଣେ ତେଣେ ନି ପକାହନ୍ ଆଜ୍ଞା। ଏଣେ ତେଣେ ପକେଇଦେଲେ ପରିବେଶ ଦୁର୍ଗନ୍ଧ ହେବା, ନିଶ୍ଚିତ ରୂପେ ଦୁର୍ଗନ୍ଧ ହେବା। ଏଣୁ ଏଣିକି ଆଜ୍ଞା, ଆମର୍ ପଲସଦା ପଞ୍ଚାୟତ ତରଫରୁ ଡଷ୍ଟବିନ୍ର ସୁବିଧା କରାଯାଇଛେ। ଛକ୍ ଛକ୍ନେ ପଲସଦା ପଞ୍ଚାୟତ ପ୍ରଶାସନ ତରଫରୁ ସମସ୍ତଙ୍କୁ ଦିଆହେଇଛେ। ଦୁକାନ ବାଲା ଭାଇମାନଙ୍କୁ ବି ଦିଆହେଇଛେ। ଏଣେ ତେଣେ ଡଷ୍ଟ ନେଇ ପକେଇ କରି ଆମେ ନିଶ୍ଚିତ ରୂପେ ଡଷ୍ଟବିନ୍ର ବ୍ୟବହାର କର୍ମା ଆଉ ସମସ୍ତେ ସହଯୋଗ କର୍ମା। ପରିବେଶ ସୁନ୍ଦର ହେଲେ ଆମର ଜୀବନ ନିହାତି ସୁନ୍ଦର ହେବା ଆଜ୍ଞା। ପ୍ରତ୍ୟେକ ଶନିବାର ଦିନ ସଚେତନ ବାର୍ତ୍ତା ଦିବସ ଉପଲକ୍ଷେ ଆମେ ଜନସାଧାରଣଙ୍କୁ ସଚେତନ କରୁଛୁଁ, ଉଦାହରଣ ମାଧ୍ୟମରେ ଦେଖଉଛୁଁ। ଦେଖନ୍, ଇଟା ଆମର୍ ସାନିଟେସନ୍ ମା ଭଉଣୀମାନେ। ଏମାନେ ପ୍ରତ୍ୟେକ ଶନିବାର ଦିନ ଘର ଘର ବୁଲି ବୁଲି ପ୍ଲାଷ୍ଟିକ୍ ଆବର୍ଜନାକେ ସଂଗ୍ରହ କରସନ୍ ଆଉ ପ୍ରତ୍ୟେକ ଘରକେ, ପ୍ରତ୍ୟେକ ଗଲି କନ୍ଦିକେ ବୁଲି ବୁଲି ଆବର୍ଜନା ସଂଗ୍ରହ କରସନ୍ ପ୍ରତ୍ୟେକ ସପ୍ତାହରେ। ଆବର୍ଜନାକେ ଏନେ ତେନେ ଯଦି ଆମେ ପକାମା ହେଲେ ପରିବେଶ ଦୂଷିତ ହେସି, ନିଶ୍ଚିତ ରୂପେ ଦୂଷିତ ହେବା। ସେଥିର୍ଲାଗି ଆମେମାନେ ସମସ୍ତେ ଡଷ୍ଟବିନ୍ର ବ୍ୟବହାର କର୍ମା ଜରୁରୀ। ଦେଖନ୍, ମା ଭଉଣୀମାନେ କେତେ ସୁନ୍ଦର କରି ସଫା କରୁଛନ୍। ଆର୍ ଇ ସଫା କଲା ଉତାରୁ କାଲ୍କେ ପରଦିନକେ ଯଦି ଆର୍ କେନ୍ ଭାଇ ଗୋଟେ ଯଦି ଇନେ ଡଷ୍ଟକେ ଫିକି ଦେବା, ଏଣେ ତେଣେ ପକେଇ ଦେବା ବେଲେ ପରିଶ୍ରମ ବୃଥା ହେସି ଆଜ୍ଞା। ସାଫ ଯତନେ ଖଟିଥିଲା ଆଜ୍ଞା ମାନଙ୍କର ମନ ବି ଦୁଃଖ ହେଇଯାଏସି, ଉତ୍ସାହ କମି ଯାଏସି। ଏଣୁ ଏଣିକି ସଫା କଲା ଜାଗାକେ ସଫା ରଖାଯାଉ ଆଜ୍ଞା। ଆପଣମାନକେ ଆମେ ଅନୁରୋଧ କରୁଛୁଁ। ଆମେ ସମସ୍ତେ ଏକ ହେମା ଆଉ ପରିବେଶକୁ ସୁନ୍ଦର କର୍ମା ଆଉ ଆମର୍ ଜୀବନକୁ ନିଶ୍ଚିତ ରୂପରେ ଆହୁରି ବିକାଶ କର୍ମା। ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ।